ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପନେଷ୍ଟ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଏଇଟା ହଉଛେ ସକାଳ ଭିଡ଼ିଓ। ସମସ୍ତେ ଯେନ୍ଟା କି ଟିଫିନ୍ ଖାଇ ସାରିଲେନ, ଆର୍ ଆମେ ଏଇଟା ଟିଫିନ୍ ଖାଇ ବସଲୁ, ଯେନ୍ଟା କି ଚାଉଲ୍ ବରା କରିଥିଲୁ। ଆଉ ବହୁତ ଥଣ୍ଡା ବି ବହୁତଟେ ହଉଛେ। ଏଇଟା ମଝିରେ ପୁରା ଏତେ ଥଣ୍ଡା ହେଲା ଯେ ନି କହୁନା, ଏଇଟା ବି ଫେର୍ ଥଣ୍ଡା ହେଇ ବସଲାନ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗବା, ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଚାଲୁନ୍, ଆଜି ଦିନ ଭର କାଣା କାଣା କରୁଛେଁ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, ଭିଡ଼ିଓରେ ପୁରା କଣ୍ଟିନ୍ୟୁ ରହୁନ୍। ତ ଏଇଟା ଆମର୍ ଟିଫିନ୍ ପତର ଖାଇ ସାରଲା ପରେ ଚାହା ପାନି ପିଇ ସାରମୁ, ତାପରେ ନିକେ ରନ୍ଧା ବଢ଼ା ଆଡ଼କେ ଯିମୁ। ଟିଫିନ୍ ପତରଟା ସଇଲାନ, ତ ଆଜି ନିକେ ଯାଉଁ ରନ୍ଧା ବଢ଼ା ଆଡ଼କେ ଯିମା। ଆଉ ଟିଫିନ୍ ସରଲା ପରେ ଇଟା ରନ୍ଧା ବଢ଼ା ଆରମ୍ଭ କଲୁନ। ଯେହେତୁ ଶୀତ ମାସ ହେଲାନ ବୋଲିକରି ଏବେ ନିକେ ରାନ୍ଧବାରେ ଟିକେ ଲେଟ୍ କରିକରି ରାନ୍ଧୁଛୁଁ। ବୋଇଲେ ଏଇଟା ନିକେ ଆଜି ଗୁଟାଲି ମୁନଗା ରାନ୍ଧମା। ତ ହେଟା ମୁଇଁ କଢ଼େଇକେ ଗରମ କରିଦେଇଛେଁ, ଆର୍ ଟିକେ ଟିକେ ଭାଜି ଦେମା, ବେଶୀ ନାଇଁ। ଯେନ୍ ମସରେଇ ଦେଲେ ଯେନ୍ ବୋଲସନ୍, ହେନ୍ତା ମସରେଇ ଟିକେ ଦେମା। ବୋଇଲେ ଟିକେ ଖାଲି ଜଷ୍ଟ ବେଶିଆ ଅଂଶ ତାର୍ ନି ବାହାରେ, ତାର୍ ମାନେ ଦାଏଲ୍ରେ। ବୋଇଲେ ଗୁଟା ଝୁନଗା ଆଜି ରାନ୍ଧମା। ଏଟାକେ ଭାଜି ଦେସି ଆଗ ଟିକେ। ତ ଏଇଟା ଟିକେ ନା ଭାଜି ହେଇଗଲା। ପିଠା ପାତିଆରେ ତେଲ୍ ଲାଗିଥିଲା ଯେ ଏଥିରେ ଲାଗିଯାଇଛେ। ତ ଏଟାକେ ଧୁଇଦେମା, ପାନି ପକେଇଦେମା। ଝୁନଗା ଧୁଇକରି ଲଗେଇ ଦେଇଛେଁ, ଏଥିରେ ପ୍ରେସର୍ରେ ଦେଇ ଦେଇଛେଁ। ଆଉ ଏଥିରେ ନିକେ ବାଇଗଣ ଆର୍ ପାତଲଘଣ୍ଟାକେ ଲଗେଇଦେମା। ପାତଲଘଣ୍ଟା ଯୁଡ଼େ ଦେଇଛେଁ ଆର୍ ବାଇଗଣ ଟିକେ ନ ଦେଇଛେଁ। ଆଉ ଏଥିରେ ପାନି ଦେଇଦେମା ଆମର୍ ସିଝିବାର୍ ଏତେ। ତାପରେ ହଲ୍ଦି ଦେଇଦେମା, ଆଉ ଯେତେ ନୁନ୍ ଲାଗ୍ବା ଦେଇଦେମା, ଆରୁ ଏଟାକେ ବସେଇଦେମା। ସେ ଭିତରେ ସେନ୍ତା ହଳଦିଆ ଫୁଲଟେ ଫୁଟିଛି, ସେ ଅଲଗା, ସେ ଯେନ୍ ଏନ୍ତା ସାଇଡ୍, ସେ ଆଡ଼େ ଗୁଟେ ନ ଗଛ ଅଛି। କାଁ ବୋଇଲ? ଇଟା ବେଖା ସାଙ୍ଗେ ରାନ୍ଧୁ। ହଏ, ହଏ। ବଡ଼ ବଡ଼ ହେଲାନ ଇଟା। ବଢ଼ିଆ ଲାଗୁଛି ନା? ହେଁ? ବଢ଼ିଆ ଲାଗୁଛି। ହଁ, ଇଟା ବଡ଼ ହେଇଗଲାନ, ପଛେ ଇଟା ହେଇଯିବ। ଏଇନା ଧନିଆ ଧୁନି ଟିକେ ଦେଇଦେଲେ ହେବା। ନେବ କାଇଁ ଯୁଡ଼ି? ରାନ୍ଧ ଟିକେ ନେବ। ରାନ୍ଧିଲେ ଦେମୁ, ତୁମେ ନି ରାନ୍ଧ। ଗନ୍ଧରି ଶାଗ ଟିକେ ଆଣିନେମି। ଗନ୍ଧରି ଶାଗ କେନୁ ପାଇଛ? ସେଦିନ ମୁଇଁ ଆନିଥିଲି। ମୂଲା ନାଇଁ ଆନି ଆମରଟା, ସେ ଉଇଲ୍, ସେ ଛୋଟ ଉଇଲ୍ ନାଇଁ ଆନି, କିଛି ନାଇଁ ଆନି। କାଲି ଆନବ, ମୂଲା ଆଜି ଆନବୁ। ନାଇଁ ଗୋ, ଆନବି ଯେ ସେ କେନ୍ଠାନୁ। ମୂଲା। ସେ ଗଜା ଉଇଲ୍ ଯେନ୍ ନିକେ, ସେଟା ପକୁଡ଼ି ମାନକୁ ଦେଲେ ଭଲ୍ ହଉଛି। ବଢ଼ିଆ ହେଇଛି ଇଟା ଶାଗ୍। ଗନ୍ଧରି ଶାଗ୍ ରାନ୍ଧମି, ହଁ। ତୁମେ ଶାଗ୍ ରାନ୍ଧମି। ଟିକେ ରାନ୍ଧଲେ ତ କେତେ ହେଇଯାଏସି। 2 ଦିନ, 8 ଦିନେ ହେବା ହେଆଡ଼େ। ମତେ ଟିକେ ଦେବ। ମୁଇଁ ଦିନେ କଞ୍ଚା ମୁଗଫୁଲି ନି ଆନି, ସେ ଭାଜଲା ମୁଗଫୁଲି କେନ୍ ତୁନେ ଦେସି ଯେ। ମୁଗଫୁଲି ଆମରଟା ସେ ହେନ୍ତା ରାନ୍ଧଲେ ହିଟେ କରିଦେଲେ ଭଲ୍ ହେସି। ଇ ଶାଗ୍ ଟିକେ ପାଁରୁ ନାଇଁ। ଇ ଶାଗ୍ ଚଟନି ବାଗିର୍ ଲାଗୁଛି। ହେଟା ତ କାଲି ତୁଲା ହେଇଛି। କାଲି ତୁଲି ଦଉଛୁ। ହଏ। ଯେତେ ତୁଲଲେ ସେତେ କଅଁଲିସି। ଭାଜି ଶାଗ୍ ଗଜା ହେଲାନ। ଧନିଆ ଗୁଟେ ଗୁଟେ ବାହାରି ବସଲାନ। ହଁ, ଇନ ବଢ଼ିଆ ହେଲା। ମାଏଟ୍ ଭଲଟା କିନି। ଘରର୍ ମାଏଟ୍। ଖତୁଆ ମାଏଟ୍। ତ ଇଆଡ଼େ ରନ୍ଧା ମୋର୍ ଅଧା ସରିଗଲାନ, ଆଉ ଯେ ଝୁନଗା ନି ସିଝବାର୍ ତାଲି, ଯେହେତୁ ଗୁଟା ଝୁନଗା ନି ଟିକେ ଭଜା ହେଇଛେ, ତ ଲେଟ୍ ଲାଗ୍ସି। ଆଉ ଇଟା ସୁରସୋ ଆଉ ପାତଲଘଣ୍ଟା କଷିଦେଲିନ, ଆଉ ଇଟା ସିଝେଇ ଦେଇଥିଲି ଆମର୍ ସେମି ଆରୁ ବାଇଗଣ, ଆଉ ଯେ ଆଲୁ ଗୁଟେ ଛୋଟ୍ଟା ଦେଇକରି, ତ ଇଟାକେ ସେମି ରାଇ କରିଦେମା। ଏଥିରେ ନୁନ୍ ଟିକେ ଦେଇଦେମା। ନୁନ୍ ଟିକେ ସେମିରେ ଜହ ଲାଗ୍ସି, ବୋଇଲେ ଟିକେ ଦେବେ ବୋଇଲେ ବି ଚର୍ କରସି, ହେଲେ ଦେଖିକରି ନୁନ୍ ଦେବାର୍ କଥା। ତ ଏଥିରେ ନିକେ ଧନିଆ ପତର୍ ଟିକେ ଦେମା। ଆର୍ ସେମିରେ ତୁନ୍ରେ ନିକେ ଧନିଆ ପତର୍, ପାତଲଘଣ୍ଟା, ସୁରସୋ ହଉଛେ ତାର୍ ମେନ୍ ଜିନିଷ୍, ଯେନ୍ଟାକି ଆମର୍ କଞ୍ଚା ଧନିଆ ଥିଲେ ବି ନିକେ ଦେଲେ ବହୁତ ବାସ୍ନା ତାର୍ ବଢ଼ିଆ ଆଏସି। ତ ଆପଣମାନେ ସମସ୍ତେ ବୋଲୁଥିବେ କେନ୍ ମାଛର୍ ଟ୍ରେନିଂ ଯାଉଛେ, କାଣା କରୁଛେ, ହେନ୍ତା ଭିଡ଼ିଓ ମାନେ ଦଉଛେ, ଘରର୍ ଭିଡ଼ିଓ ମାନେ ଦେଇ ନି ପାରବାର୍ ବୋଲୁଥିବେ। କାଁ କରବେ, ସେନ୍ତା ଦିନ ମାନେ ଆଏସି, ଯିବାକେ ପଡ଼୍ସି ଲୋ, ବୋଇଲେ ସେଥିର ଲାଗି ସେନର୍ ଭିଡ଼ିଓ ବି ଦେଖବେ, ସବୁ ଜାନି ପାରବେ। ସବୁ ଭିଡ଼ିଓ ବୋଇଲେ କାଣା, ସବୁ ଜିନିଷ୍ ଆପଣମାନଙ୍କର୍ ସାଙ୍ଗେ ମୁଇଁ ସେୟାର କରସି, ବୋଇଲେ ସେ ଜିନିଷ୍ ମାନେ ଟିକେ ଦେଖବେ ବୋଇଲେ ସିନା ହେବା। ବୋଇଲେ ନି ଏଇଟା ରନ୍ଧା ବଢ଼ାଟା ଦେଲେ ଆଇଛାନୁ ଏଇଟା ଘରୁ ତାମାନେ ଆରମ୍ଭ କରୁଛେନ ରନ୍ଧା ବଢ଼ାଟା ଟିକେ ଟିକେ ଦେମି ବୋଲିକରି। ଆଉ ଏଇଟା ବହୁତ ଦିନ ହେଲାନ ରନ୍ଧା ବଢ଼ାଟା ବି କିଛି ସେୟାର ନି କରୁଥାଇ। ତ କାଁ କରବେ, ବାହାରକେ ବୁଲି ଯିବାର ହେନ୍ତା ହେଇଯାଉଛେ ବି, ଯିବାକେ ପଡ଼୍ସି। ଲୋକ୍ ବାକ୍ ଥିଲେ ବି ଲୋକ୍ ବାକ୍ ଘର୍ ମାନକୁ ବି ଯିବାକେ ପଡୁଛେ। ତ ତ କାଁ କରବେ, ଆମରଟା ହେନ୍ତା ଦିନ ଯାଉଛେ ପୁରା। କେନ୍ ଦିନ ବୁଲି ଯିବାକେ ହଉଛେ, କେନ୍ ଦିନ ଘରେ ରହବାକେ ହଉଛେ, ହେନ୍ତା ହେଇ ହେଇ ଦିନଟା ମନୁଷ୍ ଜୀବନଟା ପଲେଇ ଯାଉଛେ। ବଏଲେ ନି କେଁ, ଇଟା ଇଆଡ଼େ କୁନ୍ଦୁରୁ ସନ୍ତଲା ବସେଇ ଦେଇଛେଁ, ହେଇ ହେଲାନ, ଆର୍ ଟିକେ ହେବା ସିଝବା। ଆଉ ଇଆଡ଼େ ଯେ ଆମର୍ ସେମି ତୁନ୍ ଦାଏଲ୍ ବି ପରଝି ଦେମି, ଦାଏଲ୍ ବି ହେଇଗଲାନ ଇହାଦେ। ସୁରଷୋ ଶାଗ୍ ରାନ୍ଧମା, ଯେନ୍ଟା କି ତୁଲିଛେଁ ଆମର୍ ବାରିରଟା। ଆଉ ଏଥିରେ ନି କେଁ ମାଖନ୍ ବାଇଗନ୍ ଦେଇକରି ରାନ୍ଧମା। ପାତଲଘଣ୍ଟା ନି ଦେମୁ, ସବୁ ଆଜି ପାତଲଘଣ୍ଟା ତୁନ୍ ହେଇଯିବା, ସବୁ ଏକା ହେଇଯିବା ବାଇଗନ୍ ପାତଲଘଣ୍ଟା ଦେଇକରି। ବଏଲେ ସୁରଷୋ ଶାଗ୍ରେ ଇଟା ଦେଇ ଦେଇଛେଁ ଲେସୁନ୍, ପରଝି ଦେମି। ମୁଇଁ ଥରେକେ ଇଟା ପରଝି କରି ଲଗାମି ନା। ଅଧା ଲୋକ୍ ସିଝେଇ କରି ନି କେଁ ପରଝିସନ୍, ବାକି ଆମେ ଥରେକେ ଦେସୁଁ ବଏଲେ ନି ସେଥିରେ ସିଝବା ବଏଲେ ତାର୍ ଟେଷ୍ଟ ହେବା। ତ ସେଥିର୍ ଲାଗି ଶୁଖା ମିର୍ଚା ଦେଇଦେମା। ଆର୍ ଏଥିରେ ନି ଇହାଦେ ବାଇଗନ୍, ମାଖନ୍ ଆର୍ ବାଇଗନ୍। ତ ସ୍ୱାଦ୍ ଅନୁସାରେ ନୁନ୍ ଟିକେ ଦେଇଦେମା। ଶାଗ୍ ଟିକେ ସକ୍ରି ଯାଏସି, ହେଲେ ନୁନ୍ ଜହ ଲାଗିଯାଏସି, ହେଥିଲାଗି ସେ ଅନୁସାରେ ନୁନ୍ ଦେମା। ଆଉ ଇଟାକେ ସବୁକେ ମିଶେଇ ଦେମା ଯେ ନି, ଏଟାକେ ଛାଡ଼ିଦେମା। ତ ଶାଗ୍ ସିଝିଲାନ, ଇହାଦେ ଏଥି ବଢ଼ିଆ ଜିନିଷଟେ ଦେମା। ଦେଖୁନ୍, ଗ୍ରାଇଣ୍ଡର କରିଦେଇଛେଁ ଆମର୍ ଭୁଜା ଗୁଣ୍ଡ, ଭୁଜା ଗୁଣ୍ଡ ଟିକେ ପକେଇଦେମା ଆର୍ ଘାଣ୍ଟମା। ଦେଖୁନ୍, ଶାଗ୍ କେନ୍ତା ଲଟର୍ ପଟର୍ ହେଇଗଲା ପୁରା। ଯଦି ଯେ ମୁଗଫୁଲି ଦେବାକେ ନି ଚାହେଁବେ, ଅଲଗା କିଛି ଦେବାକେ ନି ଚାହେଁବେ, ଟିକେ ଭୁଜା ଟିକେ ଗୁଣ୍ଡ କରିକରି ଏନ୍ତା ଶାଗ୍ରେ ଦେଇଦେବେ। ଯଦି ଶୁଖା ଝାରି ଝାରି ହଉଥିବା ବୋଲେ ନି, ଏଟା ଲଟପଟା ହେଇଯିବା। ସାଙ୍ଗେ ସାଙ୍ଗେ ସୋଖ୍ ହେଇଗଲା ପୁରା। ତ ଆମର୍ ଶାଗ୍ ବି ରେଡ଼ି ହେଇଗଲାନ, ସୁରଷୋ ଶାଗ୍। ରନ୍ଧା ବି ସଇଲା। ଇହାଦେ ଏଟା କପଡ଼ା କାଚି ସାରଲି ଆଉ ସବୁ ଶୁଖେଇ ଦେଲି। ଶାଢ଼ୀ ମାନେ ସବୁ ଥିଲା, ବାଦଲ କଲେ ବି ନିକେ ଶୁଖାବାକେ ପଡୁଛେ। ତ ଦେଖୁନ୍, ଏଟା ସେମି ଆଉ ଯେ ଏଟା ହଉଛେ ଆମର୍ ସୁରଷୋ ଶାଗ୍। ଲଟପଟିଆ ପୁରା ହେଇଛେ, ବଢ଼ିଆ ହେଇଛେ ପୁରା। ଆଉ ଏଟା କୁନ୍ଦୁରୁ ଭଜା। ଆଉ ଏଟା ହଉଛେ ଆମର୍ ଦାଏଲ୍, ଯେନ୍ଟାକି ଗୁଟା ଝୁନଗା। ତ ସବୁ ରନ୍ଧା ଇହାଦେ ସଇଲାନ। ଆଉ ଏଟା ବାଦଲ ପାଗ କରିଛେ ବି, ଥଣ୍ଡା ଥଣ୍ଡା ଟିକେ ଲାଗୁଛେ। ଭାତଟା ପଛେ କା ରାନ୍ଧମି। ଆଉ ଏଟା ଚାହା ଟିକେ ବନେଇଛେ, ପିଇମୁ ଇହାଦେ। ତ ଦେଖୁନ୍, ବାଦଲ ପାଗ ଛାଡ଼ବାର୍ ନାଇଁ, ଆର୍ କପଡ଼ା ଶୁଖେଇଛୁଁ ସବୁଆଡ଼େ। ଗରମ ଗରମ ଚାହା ଟିକେ ପିଇମା। ଫୁଲ୍ ଶୁଖଲାନ ଟିକେ ଟିକେ, କାଟିଦେଲେ ଫେର୍ ନୂଆଟା ହେବା। ପେନ୍ଥା ପେନ୍ଥା ହେଇ ଫିକା ହେଇଗଲାନ। ଏଟା ଖୁପା କରି କରି ନି ଗୁଟେ ଗୁଟେ ସାଇଡ୍ କରି ଖୁଚିଲେ ବଢ଼ିଆ ଦିଶବା। ଗୁଲାପିଟା ବି ଝଲ୍ଲାନ, ଏଟାକେ କାଟିଦେଲେ ତାପରେ ଫେର୍ ନୂଆ କଢ଼ ଧରବା। ଏଟା ସେ ବଡ଼ ବଡ଼ଟା। ତ ବାଦଲ ପାଗରେ ଗରମା ଗରମ ଲାଲି ଚାହାର ମଜା ନେମା। ତ ଦେଖୁନ୍, ଆମର୍ ଗୁଲାପ ଫୁଲ୍ କେନ୍ତା ସୁନ୍ଦର ଫୁଟିଲାନ। ଏନ୍ତା ଫୁଟିଥିଲେ ବଢ଼ିଆ ଦିଶେ। ଆର୍ କଲର୍, ଏନ୍ତା ମାସର୍ କଲର୍ ପୁରା ଖିଲି କରି ଆଏସି, ଯେନ୍ ତାର୍ ନେଚୁରାଲ୍ କଲର୍। ଏଟା ଏନ୍ତା କଲେ ଫିକା ଦିଶୁଛେ, ନିହେଲେ ଏଟା ସେ ଲାଇଟ୍ ଅରେଞ୍ଜ କଲର୍ ଟାଇପ୍‌ର ହେଇଛେ। ସମସ୍ତେ ଖାନା ପିନା ସରଲାନ, ତାପରେ ଇଟା ନାନୀ ମୁଇଁ କରି ଖାଉଛୁଁ। ଆଜି ତ ଧିଉ ତାମାନେ ଶାଲ୍ ଛାଡ଼ବାକେ ଇଚ୍ଛା ନି ଲଗବାର୍, ଥଣ୍ଡା ଥଣ୍ଡା ଲାଗୁଛେ। ଆର୍ ଖାଇଲା ବେଲକେ ନି ଶୀତ୍ କରୁଥିବା ଆର୍ ଖାଉଥିଲେ ଭଲ୍ ନାଇଁ, ଉଢ଼ି ଉଢ଼ା କରି ଖାଇବେ ବେଲେ ଭଲ୍ ଲାଗ୍ସି। ମତେ ତ ହେନ୍ତା ଲାଗ୍ସି, ଆର୍ ଶୀତ୍ କରୁଥିଲେ ନି ମୁଇଁ ଉଢ଼ି ଥିସି ନ ଶାଲ୍। ଏବେ ଘରେ ଥିଲେ ଶାଲ୍, ତାମାନେ ଖରା କଲେ ମୁଇଁ ଖରାରେ ବେଶୀ ନି ବସେ, ଖାଲି ତାମାନେ ଶାଲ୍ ଉଢ଼ସି ପଛେ ଖରାରେ ଟୋଟାଲି ନି ବସେ, ମତେ ନି ଭଲ୍ ଲାଗେ, ମୁଡ଼୍ ଦରଦ୍ ହେସି। ତ ଇଟା ଆମର୍ ଖାନା ପିନା ସରଲାନ। ତାପରେ ଦୁଇପହର୍ ଯାକର୍ କାମ୍ ତ ନି ସରେ, ତୁମେ ଯେତେ ଜାଣା କଲେ ବି। ବଏଲେ ଏଇଟା ନି ଛୁଆମାନଙ୍କର୍ ଲାଗି ତେଲ୍ ବନଉଛେଁ, ଯେନ୍ଟା କି ନଡ଼ିଆ ତେଲ୍‌ରେ। ଆଉ ଏଥିରେ ସବୁ ଦେଇ ଦେଇ କରି, ଆର୍ ଇ ତେଲ୍ ମାଖଲେ ନି କି ଛୁଆମାନଙ୍କର ଯେନ୍ ବାଲ୍ ଝଡୁଛେ ନାଇଁ ଝଡ଼େ। ଆଉ ମୁଇଁ ବି ଲଗଉଛେଁ, ଯେହେତୁ ମୋର୍ ତ ବାଲ୍ ପୁରା, ବାଲ୍ ତ ନାଡ଼ି ହେଇଗଲିନ ଭଲିଆଟା ପୁରା, କାଁ ହେଇକରି ଝଡୁଛେ, ଡକ୍ଟର ବି ଦେଖାଲିନ ନିକେ, ଯେତେ ଜାଣା କଲେ ବି କାମ୍ ମୁଟେ ନି ଦେବାର୍। ଏବେ ତ ଆର୍ ଜହ ପତଲା ହେଇଗଲାନ ବାଲ୍। ତ ସେଥିର ଲାଗି ତେଲ୍ ମାଖିଦେବ ବେଲେ ତ ବାଲ୍ ନାଇଁ ନବାକି ଦିଶୁଛେ, ଟିକେ ପାଲକ ଛଡ଼େଇଥିଲେ ଟିକେ ଗୁଟେ ପ୍ରକାର ଦିଶସି। ଆର୍ ଇ ତେଲ୍ ହେଥିର ଲାଗି ଇଟା ନେଚୁରାଲ୍ ତେଲ୍ ଛୁଆମାନଙ୍କୁ ମଖଉଛେଁ ମୁଇଁ। ଆରୁ କାଁ ହେଲା ଯେ କେନ୍ ଅଲଗା ନି ହେଲା ଜିନିଷ୍, ଅଲଗା ତେଲ୍ ତ ନି ମାଖନ୍ ଛୋଟ୍ ଦିନେ। ଏଥି ବି ବଢ଼ିଆ। ତ ଏଇଟା ଦୁଇପହର ଯାକର ତେଲ୍ ବନେଇ ସାରଲି, ତାହାକେ ଥଣ୍ଡା କଲି, ଫେର୍ ବୋତଲରେ ସବୁ ଛାନି କରି ରଖଲି। ଆଉ ଏବେ ବସି ଯାଏସି ତେଲ୍ କିନି, କମ୍ ବସସି ଟିକେ ଏଇଟା, ବୋଇଲେ ସେଥିର ଲାଗି ଚଉଡ଼ା ଡବାରେ ରଖିଦେଇଛେଁ। ବାକି ଯେନ୍ ସେ ତାର୍ ତେଲ୍ ଯେନ୍ ଲାଗିଥିସି ସବୁଥିରେ ନି ସେ କୁଟିଥି, ତ ସେଟାକେ ଧରଲି, ମୁଇଁ ବି ଟିକେ ମୁଡ଼େ ଲଗେଇ ଦେଇଛେଁ ଆଘୋ। ଆଉ ଏଇଟା ମୁନିର୍ ମୁଡ଼େ ସବୁ ମାଲିସ୍ କରିଦଉଛେଁ, ନିହେଲେ ସେ ତେଲ୍ ବି ବେକାର୍ ହେଇଯିବା, ଯେହେତୁ ସେଥି ପୁରା ମେଡ଼ିସିନ୍ ଯାକର ପଡ଼ିଛେ, ବୋଇଲେ ସେଥିର ଲାଗି ମାଲିସ୍ କରିଦେସି। ଆଉ ଦୁଇ ଜଣକୁ, ଦୁଇ ଛୁଆ ଥିଲେ ଦୁଇ ଜଣଙ୍କର ମୁଡ଼ର ମାଲିସ୍ କରସି ଏଇଟା। ଆଉ ଟିକେ ମାଲିସ୍ କରି କରି ତେଲ୍ ଦେବେ ବୋଇଲେ ଭଲ୍ ହେସି। ତ ଇଟା ଇ ସପ୍ତାହକେ ନି 3 ଦିନ୍ ଲେଖା ଇଟା ଲଗେଇ ଦେସି, ଇମାନଙ୍କରଟା ପୁରା ସରସରା କରି ଲଗେଇ ଦେସି। ତ ଇନ ଇଟା ଭିଡ଼ିଓ ରଖୁଛେଁ, ଫେର୍ ନୂଆ ଅଲଗା ଭିଡ଼ିଓରେ ଦେଖା ହେମା, ରହିଲି।